ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ବହୁତ ଭଲରେ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଏଟା ରାତି ଟାଇମ୍ ହେଇଗଲାନ 10 ବଜୁଛି ଇହାଦେ। ଖାନା ପିନା ହେଇଯାଇଛେ, ଆଉ ମା ଆଉ ମୁଇଁ ଖାଇ ପକେଇଛୁଁ। ଆଉ ଦୁହି ଭାଇ ଯାଇଥିଲେ କେନ୍ ଆଡ଼କେ ବୁଲି, ତ ସେମାନେ ଇହାଦେ ଆସିଛନ୍, ତ ତାକର୍ ଲାଗି ଥୁଆ ହେଇଛେ। ତ ହେନ୍ତା ହେସି ଆମର୍ ଘରେ ପ୍ରାୟ, ଆଘ ନେଇକେ ଲେଡ଼ିଜ୍ ମାନେ ଖାଏସନ୍, ତାପରେ ଲୋକମାନେ। ତ ହେନ୍ତି ସବୁଦିନ, ସବୁଦିନ ବୋଇଲେ ଦାଦାଟା ତ ଟାଇମ୍ ଥି ଖାଏସନ୍, ବାକି ଆମର୍ ଇମାନେ ଟାଇମ୍ ଥି କେବେ ବି ନାଇଁ ଖାନ୍। ତ ବସ୍ ହେନ୍ତା ଚାଲିଛେ। ଆଉ ଇଟା ମୋର୍ ମଙ୍ଗଳସୂତ୍ରକେ ମୁଇଁ ହିଟେଇ ଦେଇଛେଁ, ଛିଡ଼ି ଗଲା ବୋଲିକରି। ଫିର୍ କହେବେ କି ମଙ୍ଗଳସୂତ୍ର କେନ୍ତା ନାଇଁ ପିନ୍ଧି ବୋଲି। ଏଟା ଟିକେ ଦେଇନିଅ, ଭିଡ଼ିଓ କରୁଛେଁ ଟିକେ। ଆରେ, ହେଟା ବି ସୁର୍ ନାଇଁ ହେବା କହ। ହେଟା ବି ସୁର୍ ନାଇଁ ହେବା। ମାର୍ ମୋବାଇଲ୍ କେନ୍ ହେଲା? ମାର୍ଟା ମୁଇଁ କେନ୍ତା ଜାନମି? ମାର୍ଟା କହୁଛୁ। ନା, ନା। ତାପନେ ତ ନେଇଛନ୍ ବୋ, ରଖିଛନ୍। ଇନ ଅଛେ କହୁଛନ୍। କେନ? ଇନ। ନାଇଁ ନା। ତ ଦେଖୁନ୍, ଇଟା ମୁଇଁ ଦୁଇଟା ପ୍ରଡ଼କ୍ଟ ଆପଣମାନକୁ ଦେଖଉଛେଁ, ଯେନ୍ଟା କି ମାମାଅର୍ଥର ଏ। ଇଟା ଗୁଟେ ହଉଛେ ଏଲୋଭେରା ଫେସ୍ ୱାଶ୍, ଯେନ୍ଟା କି ଏଲୋଭେରା ଆଣ୍ଡ ଅଶ୍ୱଗନ୍ଧା ଅଛେ, ଯେନ୍ଟା କି ଫର୍ ୟୁଥଫୁଲ୍ ଗ୍ଲୋ ଲାଗି ଏ। ଆଉ ଗୁଟେ ହଉଛେ ମାମାଅର୍ଥର aloe vera oil free face moisturizer, ଯେନ୍ଥିରେ ଅଛି aloe vera and ashwagandha for youthful glow ଲାଗି। ଦୁହିଟା ଏକା କାମ୍ ଲାଗି ହିଁ ଏ। ଆଉ ଇଟା କିନି ମେଡ୍ ଇନ୍ ଇଣ୍ଡିଆ ଏ। ଇଥିରେ କିଛି ବି ଟକ୍ସିନ୍ କେମିକାଲ୍ ନାଇଁନ, ହାର୍ମଫୁଲ୍ କେମିକାଲ୍ ନାଇଁନ। ଆଉ ଇଟା ଡର୍ମାଟୋଲୋଜିକାଲି ଟେଷ୍ଟେଡ୍ ଏ, ଅଲ୍ ସ୍କିନ୍ ଟାଇପ୍ ଏ। ତ ଇଟା ଆପଣମାନକୁ ମିଲିଯିବା ମାମାଅର୍ଥର ଅଫିସିଆଲି ଆପ୍ ରେ ଆଉ ଆମାଜନ୍, ନାଇକା, ପର୍ପଲ୍ ଆଣ୍ଡ ଫ୍ଲିପକାର୍ଟରେ ଆଭେଲେବୁଲ୍ ଅଛେ। ତ ଆପଣମାନେ ଏତ୍କି ଭିତରୁ କେନ୍ସିନ ବି ଇଟାକେ ପରଚେସ୍ କରିପାରବେ। ଆଉ ଗୁଟେ କଥା, ଇଟା ହଉଛେ ପ୍ଲାଷ୍ଟିକ୍ ପଜିଟିଭ୍, ଆଉ ଇମାନେ ଯେତ୍କି ପ୍ଲାଷ୍ଟିକ୍ ୟୁଜ୍ କରସନ୍, ସେତ୍କି ନେଇକେ ରିସାଇକଲ୍ ବି କରସନ୍। ଆଉ ଇଟା ମେଡ୍ ଇନ୍ ଇଣ୍ଡିଆ ଏ, ସବୁନୁ ଭଲ୍ ଜିନିଷ୍ ହଉଛେ ହେଟା। ଆଉ ଇଟା ଅଏଲ୍ ଫ୍ରି ସ୍କିନ୍ ଲାଗି ଏ, ଯେନ୍ଟା କି ଇହାଦେ ମଏଶ୍ଚରାଇଜର୍ ମୁଇଁ ଦେଖଉଛେଁ ଆପଣମାନକୁ। ଆଉ ଆପଣମାନେ ତ ଜାନିଛନ୍, ମାମାଅର୍ଥର ଯେତ୍କି ବି ପ୍ରଡ଼କ୍ଟ ଥିସି, ସବୁ ନେଚୁରାଲ୍ ଥିସି। ତ ଆପଣମାନେ ଡିସ୍କ୍ରିପସନ୍ରେ ଅଛେ ଲିଙ୍କ୍, ସେନୁ ଯାଇକରି ଅର୍ଡ଼ର କରିପାରବେ। ମୋର୍ ପ୍ରୋମୋ କୋଡ୍ ୟୁଜ୍ କରବାରଟା ନାଇଁ ଭୁଲବେ, ସ୍କ୍ରିନ୍ରେ ଆପଣମାନକୁ ଦିଖୁଛେ। ଫେସ୍ ୱାଶ୍ ଏ ମାମାଅର୍ଥର, ଯେନ୍ଥିରେ ଅଛେ, ଇଥି ବି ସେମ୍ ହେଇ ଇନଗ୍ରିଡ଼ିଏଣ୍ଟସ୍ ଅଛି, ଯେନ୍ଟା କି ହଉଛେ ୱିଥ୍ ଏଲୋଭେରା ଆଣ୍ଡ ଅଶ୍ୱଗନ୍ଧା। ଇଟା ବି ଫର୍ ୟୁଥଫୁଲ୍ ଗ୍ଲୋ ଲାଗି ଏ। ଆଉ ଇଟା ହଉଛେ made safe, dermatologically tested, suit all skin type ଏ। ନେଟ୍ କଣ୍ଟେଣ୍ଟ ଅଛେ 100 ml। ଆଉ ଇଥିରେ କିଛି ବି ଟକ୍ସିନ୍ କେମିକାଲ, ହାର୍ମଫୁଲ୍ କେମିକାଲ ନାଇଁନ। ହେଲା, ଇଟା ବି plastic positive, we recycle more plastic than we use। ମାନେ ଇଟା ଯେତ୍କି ମାନେ ପ୍ଲାଷ୍ଟିକ୍ ୟୁଜ୍ କରସି, ତାରଠୁ ବେଶୀ ରିସାଇକଲ୍ କରସି। ତ ଇଟା ହଉଛେ ମେଡ୍ ଇନ୍ ଇଣ୍ଡିଆ, ଯେନ୍ଟା କି ଆମର୍ ଇଣ୍ଡିଆରେ ହିଁ ବନିଛେ। ସବୁନୁ ଭଲ୍ ଜିନିଷ୍ ହଉଛେ କି ଇ ଦୁହି ପ୍ରଡ଼କ୍ଟ ନାଇକେ, ଦୁହି ପ୍ରଡ଼କ୍ଟ ମାନେ ମାମାଅର୍ଥର ଯେତ୍କି ବି ପ୍ରଡ଼କ୍ଟ ଥିସି, ସବୁ ନେଚୁରାଲ୍ ଥିସି ଆଉ ମେଡ୍ ଇନ୍ ଇଣ୍ଡିଆ ଥିସି। ତ ଆପଣମାନେ ଇଟାକେ ଆରାମସେ ପରଚେସ୍ କରିପାରବେ ଆଉ ୟୁଜ୍ କରିକିରି ତାର୍ ବେନିଫିଟ୍ ବି ପାଇପାରବେ। ହଉଛେ ଗୁଟେ aloe vera oil free face moisturizer, ଯେନ୍ଟା କି ହଉଛେ ମାମାଅର୍ଥର। ଆପଣମାନେ ଦେଖି ପାରୁଥିବେ, ଇଟା ହଉଛେ ମାମାଅର୍ଥର। ଆଉ ଇଟା କିନି ୱିଥ୍ ଏଲୋଭେରା ଆଣ୍ଡ ଅଶ୍ୱଗନ୍ଧା ଅଛେ ମେନ୍ ଇନଗ୍ରିଡ଼ିଏଣ୍ଟସ୍ ଏଥିର୍। ଆଉ ଇଟା ଅଛି ଲାଇଟ୍ ୱେଟ୍ ଫର୍ମୁଲା, ଇଟା ପୁରା ଲାଇଟ୍ ୱେଟ୍ ଲାଗ୍ବା ଯଦି ଆପଣମାନେ ସ୍କିନ୍ରେ ଆପ୍ଲାଏ କଲେ ବି। ଇଟା ମେଡ୍ ସେଫ୍ ଏ, ସୁଟ୍ ଅଲ୍ ସ୍କିନ୍ ଟାଇପ୍ ଏ, ଇଟା ଫର୍ ୟୁଥଫୁଲ୍ ଗ୍ଲୋ ଲାଗି ଏ। ତ ଇଥିରେ ନେଟ୍ କଣ୍ଟେଣ୍ଟ ହଉଛି 80 ଗ୍ରାମ, ଇଥିର୍ ରେଟ୍ ହଉଛି 737 ଟଙ୍କା। ଆଉ ଇଥିରେ କିଛି ବି ଟକ୍ସିନ୍, ହାର୍ମଫୁଲ୍ କେମିକାଲ ନାଇଁନ। ଇଟା ହଉଛି made safe, made in India ଏ। ଆଉ ଇଟା ହଉଛି ପ୍ଲାଷ୍ଟିକ୍ ପଜିଟିଭ୍। ଇମାନେ ଯେତ୍କି ପ୍ଲାଷ୍ଟିକ୍ ୟୁଜ୍ କରସନ୍, ତାରଠୁ ବେଶୀ ରିସାଇକଲ୍ କରସନ୍। ଆଉ ତାକର୍ ଗୁଟେ ମାମାଅର୍ଥ ଆପ୍ ବି ଅଛି, ଆଉ ମାମାଅର୍ଥ ୱେବସାଇଟ୍ ବି ଅଛି। ମାନେ ଯଦି ମୋର୍ ପ୍ରୋମୋ କୋଡ୍ ୟୁଜ୍ କରୁଛନ୍, ଯେନ୍ଟା କି ଆପଣମାନଙ୍କୁ ଇନ ସ୍କ୍ରିନ୍ରେ ଦିଖୁଛେ, ସେନୁ ଯାଇକିରି ମୋର୍ ପ୍ରୋମୋ କୋଡ୍ ୟୁଜ୍ କରବେ ବେଲେ ଆପଣମାନଙ୍କୁ 20% ସେନୁ ଅଫ୍ରେ ମିଲିଯିବା, ଡିସକାଉଣ୍ଟରେ ମିଲିଯିବା। ଆଉ ତ ଡିସ୍କ୍ରିପସନ୍ରେ ଚେକ୍ କରବେ, ସବୁ କିଛି ଡିଟେଲ୍ସ ଅଛେ, ସେନୁ ଯାଇକିରି ଆପଣମାନେ ଇ ସବୁକେ ପରଚେସ୍ କରିପାରବେ। ତ ବସ୍ ଇଟା ହଉଛେ aloe vera oil free face moisturizer, ଯେ ଅଏଲି ସ୍କିନ୍ ଯାହାର ଥିସି ନାଇଁ କେଁ, ମାନେ ଅଲ୍ ସ୍କିନ୍ ଟାଇପ୍ ଏ, କେନ୍ସି ବି ସ୍କିନ୍ରେ ଇଟା, କେନ୍ସି ବି ଫେସ୍ରେ ଆପଣମାନେ ଇଟାକେ ଆପ୍ଲାଏ କରିପାରୁଛନ୍। ଆଉ ଇଟା ନାଇଁ କେଁ ଅଏଲି ସ୍କିନ୍ ଲାଗି ବହୁତ ହି ଭଲ୍ ଏ ଏଲୋଭେରା। ଇଟା ହଉଛେ Mamaearth aloe vera oil free face moisturizer। ତ ବସ୍ ଇଟା ଥିଲା ଯୁଡ଼େ ପ୍ରଡକ୍ଟ। ତ ଡିସ୍କ୍ରିପସନ୍ରେ ଯାଇକିରି ମୋର୍ ଲିଙ୍କରୁ ପ୍ରୋମୋ କୋଡ୍ ୟୁଜ୍ କରିକିରି ଆପଣମାନେ ଇ ସବୁକେ ଅର୍ଡର କରିପାରବେ। ତ ଇହାଦେ ବସ୍ କଥାବାର୍ତ୍ତା ଟିକେ ହେମା। ବହୁତ ଦିନ ହେଇଗଲାନ ଏନ୍ତା ଆମ୍ନା ସାମ୍ନା ଥି କଥାବାର୍ତ୍ତା ନି ହେଇ ହୁଁ। ତ ଭାବଲି କି ଆଜକା କଥା ଟିକେ ହେମା ବୋଲି। ଆଉ ସମସ୍ତେ ପଚରୁଥିଲେ କି ଇଟା କ୍ରିଷ୍ଣାକେ କେତେ ମାସ ହେଲା କହିକିରି। କ୍ରିଷ୍ଣାକେ ଆଜିନୁ ଇଟା 8 ଚଲଲା, 17 ତାରିଖ କାଏଲକା 7 କମ୍ପ୍ଲିଟ୍ ହେଲା, 8 ଚଲଲା। ଆଉ ସବୁ ଗୁଟେ ଗୁଟେ ଲୋକ୍ କହେସନ୍ ନାଇଁ କେଁ, କ୍ରିଷ୍ଣା 8 ମାସର ଛୁଆ ବାଗିର୍ ନା ଦିଖବାର୍, 7 ମାସର ଛୁଆ ବାଗିର୍ ନା ଦିଖବାର୍। ତ ଆମର୍ କ୍ରିଷ୍ଣା ନାଇଁ କେଁ ଯେତେବେଲେ ଜନମ୍ ହେଲା, ହେତେବେଲେ ଟିକେ ୱେଟ୍ କମ୍ ଥିଲା ତାର୍। ଆଉ ତାର୍ ବାପା ଲେଖେ ସେ, ମାନେ ତାର୍ ଦେହେଁ ଦୁହାଁ ସବୁ ତାର୍ ବାପା ଲେଖେ ହେଇଛେ। ମୋର୍ ମା ତାହାକେ ବୁରୋ ଆଣ୍ଠି ବଲସି। ଯେତେ ମାନେ ନାଇଁ କେଁ, ଯେତେ ଖାଇଲେ ପିଇଲେ ବି ନାଇଁ, ତେସନକେ ଗୁଟେ ଛୋଟ ଛୋଟ ଛୁଆ, ତ ହେନ୍ତା ଟାଇପ୍ର ଆମର୍ ନେନି କ୍ରିଷ୍ଣା। ବାକି ତାର୍ ହାଇଟ୍ ବି ବଢୁଛେ, ଆଉ ତାର୍ ବଜନଟା ତ ନିହି ନପୁଁ, 2 ମାସ ହେଇଗଲାନ। ତ ଯେତେବେଲେ ଆମର୍ ନେନି ଜନମ୍ ହେଲା ନାଇଁ କେଁ, ଅଣ୍ଡର ୱେଟ୍ ନାଇଁ ବଲସନ୍ କେଁ, ମାନେ 2.5 କିଲୋନୁ ବି କମ୍ ଥିଲା। ମୁଇଁ ଭାବୁଥିଲି 2.5 କିଲୋ ବୋଲି, ବାକି ତାର୍ ସାର୍ଟିଫିକେଟ୍ ଥି ଲେଖା ହେଇଛେ କି 2 କିଲୋ 450 ଗ୍ରାମ, ମାନେ ଆଉ 50 ହେଲେ 2.5 କିଲୋ ହେଇଥିତା, ତ ହେନ୍ତା ଥିଲା। ଆଉ ହେଟା ହେଇକରି ଫିର୍ ଯେତେବେଲେ ଦିନାଦୁ ଗଲା, ତାପରେ 2 କିଲୋ 200 ହେଇଯାଇଥିଲା। ତ ଆପଣମାନେ ଜାନିପାରୁଥିବେ, ଛୋଟ୍ଟେ ଥିଲା ପୁରା। ତ ହେଥିର୍ଲାଗି ମୁଇଁ ୟୁଟ୍ୟୁବ୍ରେ ଦେଖିଛେଁ କି ଯେନ୍ ମାନେ ଟିକେ ମାନେ କି ପ୍ରିମେଚୁର୍ ବେବି କୁହାଯାଏସି, ତ ପ୍ରିମେଚୁର୍ରେ ତାର୍ ନାଇଁ କେଁ, ତାଙ୍କର୍ ଯେନ୍ ଆକ୍ଟିଭିଟି ଥିସି, ସେଟା ଟିକେ କମ୍ କମ୍ ହିସାବରେ, ମାନେ ଟିକେ ସ୍ଲୋ ସ୍ଲୋ ହେସି। ତ ଆମର୍ କ୍ରିଷ୍ଣାର ବି ଟିକେ ହେନ୍ତା ଟାଇପ୍ର ହଉଛେ ବାଗିର୍ ଲାଗ୍ସି। ସେ ଦେଖ, ଇହାଦେ 7 ମାସେ ସେ ଉଲ୍ଟିବାରଟା ପୁରା ଶିଖିଛେ, ଆଉ ପୁରା ବି ଭଲସେ ନିଜର୍ ସପୋର୍ଟରେ ବସି ବି ନୁହେଁ ଜାନେ, ମାନେ ଢଲଙ୍ଗି ଯାଏସି। ଇନ ମୁଇଁ ଆପଣମାନଙ୍କୁ ଭିଡ଼ିଓ ଦେଖେଇଦେମି ଯଦି ହେବା ବେଲେ। ତ ହେନ୍ତା, ତ ବୋଧେ ସେ ଟିକେ ଲେଟ୍ ଲେଟ୍ରେ ସବୁ ଆକ୍ଟିଭିଟିଜ୍ କରବା। ଆଉ କହେସନ୍ କି ପ୍ରିମେଚୁର୍ ବେବି ନାଇଁ କେଁ, ସେମାନେ ଟିକେ ଲେଟ୍ ଲେଟ୍ରେ କରସନ୍, ବାକି ହେତେ ବି ପ୍ରିମେଚୁର୍ ନୁହେଁ କ୍ରିଷ୍ଣା, 36 ୱିକ୍ରେ ସେ ହେଇଛେ, ଆଉ 37, 38 ୱିକ୍ରେ ହେସନ୍, 40 ସପ୍ତାହର ପ୍ରେଗନେନ୍ସି ଥିସି କହେସନ୍, ତ ହେନ୍ତା। ଆଉ ବାସ୍, ତ ଏଇଟା ଥିଲା। ଆଉ ସଭେ ପଚରଉଥିଲେ ଯେ କିନି ତମର୍ ନୂଆ ଘରେ କେତେ ଟଙ୍କା ଖର୍ଚ୍ଚା ହେଲା, କେତେ କାଣା ହେଲା, ହେଟା ଟିକେ ବତାବ ବୋଲିକରି। ତ ସେଟା ବି ମୁଇଁ ଆପଣମାନଙ୍କୁ ଆଜକା ବତାମି ଭାବୁଛେ। ହେନ୍ତା ତ କିଛି କନଫର୍ମ ନାଇନ କି ମୁଇଁ ଏତ୍କି ସରିଛି କହିକିରି, ବାକି ଗୁଟେ ଅନ୍ଦାଜା ନାଇଁ ଥିସି କେଁ, ହେ ହିସାବରେ ମୁଇଁ ବତାମି। ଦେଖ, ଆମର୍ କିନି ଘରର ହେତେ ଖର୍ଚ୍ଚା ବି ବେଶୀ ଖର୍ଚ୍ଚା ନାଇଁ ହେଇଥିତା। ଆମର୍ ଘରକେ ବହୁତ ଡେଙ୍ଗା କରିଛୁଁ ଆମେ, ଯେନ୍ତା କି କାଣା କହେମି, ମୋର୍ ମୁଡ଼୍ ହେତ୍କି ପୁରା ଖାଲି ପାଟବାରଟା ଲାଗିଛେ, ମୋର୍ ନୁ ବି ଉପର୍ ପାଟବାରଟା ଲାଗିଛେ, ଯେନ୍ଥି କି ବହୁତ ପଇସା ସରିଗଲା, 2 ଲାଖ ପାସ୍କେ ସରିଯାଇଛେ। ତ ସେ ପାଟବାରଟା ଆମର୍ 2 ଲାଖ, ପୁରା ସୁଖା 2 ଲାଖ ଯାଇଛେ ସେଟା। ଆଉ ବାକିଟା ରହେଲା ନାଇକେଁ, ଘର୍ ବନାଟା। ତ ହେନ୍ତା ହେଇକିରି 5 ଲାଖ ଘର୍ ବନାଟା ଆଉ 2 ଲାଖ ସେଟା ପାଟଲାଟା, ହେନ୍ତା ହେଇକିରି 6.5, 7 ହେନ୍ତା ପହଞ୍ଚି ଗଲାନ ଇହାଦି। ପହଞ୍ଚି ଗଲାନ ମାନେ ପହଞ୍ଚି ଯିବା। କାଏଁଯେ ବୋଇଲେ ଗୁଟେ ଯୁଡ଼େ ଜିନିଷ୍ ଏନ୍ତା ଅଛେ ଯେନ୍ଟା କି ନିହେ କରା ହଏ ଇହାଦେ। କଲର୍ ହେଇଗଲା, ଟାଇଲ୍ସ ହେଇଗଲା, ପଲସ୍ତର୍ ଫଲସ୍ତର୍ ସବୁ ହେଇକିରି, କଲର୍ ହେଇକିରି, ଟାଇଲ୍ସ ହେଇକିରି, ମାନେ ଯାହା ବି ଥିଲା ହେଇଗଲା। ତାରପରେ ଇଟା ଆମେ ଦେଖ ସେ କିଚେନ୍ର କାମ୍ କରଉଛୁଁ, ଇଟା ମଡୁଲର୍ କିଚେନ୍ ଲାଗି, ଆଉ ତାରପରେ ମହାପୁରୁର କାମ୍ କରଉଛୁଁ। ସେଟା ବି ଫର୍ନିଚର୍ର କାମଟା କେତେ କେତେ ଟଙ୍କା ଲାଗଲା, ସେଟା ବି ମୁଇଁ ଆପଣମାନଙ୍କୁ ପୁରା ଡିଟେଲ୍ସରେ ବତାମି। ବାକି ଇହାଦେ ନିହେ ହୁଏ, ହେଇଯାଉ, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ ସେଟା ସେୟାର କରମି। ତ ହେଟା ହେଇଗଲା। ଟାଇଲ୍ସ ଲାଗିଛେ 60,000 ଟଙ୍କା ହେଲା, ଖାଲି ଟାଇଲ୍ସ ଘିନଲାଟା ଆମର୍ 60,000 ଟଙ୍କା ଲାଗଲା, ତାହାକେ ଦେବାରଟା 21,000, ସବୁ କମ୍ପ୍ଲିଟ୍ କଲା ପରେ 21,000 ସେ ନେବା। ତ ସେଟା ହେଇଗଲା ଦେଖ, 80-85 ଆଡ଼କେ ହେଁ। ତ ଲାଖେ ହେଲେ ଧର ସେଟା 20,000 ଛାଡ଼ିଦେଲେ ଲାଖେ। ତ ସେଟା ହେଇଗଲା। ଆଉ ବାକି ଘର୍ ହେନ୍ତା ହେଇକରି ଇହାଦେ 6-7 ଲାଖ ଟଙ୍କା ହେଇଗଲାନ। ବାକି ରହିଛେ ଦେଖ କବର୍ଡ଼ କହେସିଁ ଇଟା କାଣା, କିଚେନ୍ର କାମ୍ ବାକି ଅଛି। ଆଉ ଫେର୍ ଆମର୍ ଇଟା, କାଁ କହେସନ୍ ଯେ କବାଟ୍ ଅଛି, ଝରକା ଅଛି, କେତେ କଥା ଅଛି, ସେଥିରେ କିଛି ବି ନି ହୁଏ ହେଟା। ତ ସେ ସବୁ କରିକିରି ଦେଖ, ସବୁ ଘରେ ଫେର୍ ପଙ୍ଖା ଲାଗ୍ବା, ଫେର୍ କାଁ କହେସନ୍ ଯେ ଏକ୍‌ଜଷ୍ଟ ଲାଗ୍ବା। ତ ଇଟା ମାନେ ସବୁ ହେଇକିରି ବୋଧେ ଆମର୍ଟା କିନି ପୁରା 7, 7.5 ଏନ୍ତା କମ୍ପ୍ଲିଟ୍ ହେଇଯିବା। ଆଉ ଲୋକ୍ ବିଶ୍ୱାସ ନାଇଁ କରନ୍ ଇଟା ହେତ୍କି ଟଙ୍କାର ଘର୍ ଏ ବୋଲିକିରି। ବାକି ପାଟବାରଟା ଯେନ୍ ଥିଲା କିନି ଆମର୍, ହେଟା ବହୁତ ଖର୍ଚ୍ଚା ହେଇଯାଇଛେ। ପାଟବାରଟା ଫେର୍ ସେ ଘର୍କେ ଧସକେଇକିରି ଆମେ ଘର୍ ବନେଇଛୁଁ, ତ ହେଥିର୍ଲାଗି ବହୁତଟେ ପଇସା ଖର୍ଚ୍ଚା ହେଇଗଲା। ଆଉ ସଭେ ଭାବୁଥିବେ କି ଏତ୍କି ପଇସା କେନୁ ଆନ୍‌ଲ ବୋଲି। ସେଟା ବି ମୁଇଁ ଆପଣମାନଙ୍କୁ ଯେହେତୁ ସବୁ ସତ୍ କଥା କହେସିଁ, ତ ମୁଇଁ ଆପଣମାନଙ୍କୁ ସବୁ ସତ୍ କଥା କହିଦଉଛେଁ। ଆମେ ଉଧାର ବାଏର୍ ଲାଗିଛୁଁ, ବାକି ହେତ୍କିରି ନାଇଁ ଲାଗିଥିଲୁ, ଯେନ୍ଟା କି ଆମେ ଧୀରେ ଧୀରେ କରି କିସ୍ତି ବି ପାଏଲେ ଇ ଛୁଟ୍ଲୁ। ଆଉ ୟୁଟ୍ୟୁବ୍‌ର ଇନକମ୍‌ରୁ ହିଁ ପ୍ରାୟ ମୋର୍ ଘର୍ ତିଆର୍ ହେଇଛେ, ସତ୍ କହେବାର୍‌କେ ଗଲେ। ମୁଇଁ ଯେହେତୁ ଆପଣମାନଙ୍କୁ ସବୁ କଥା କହେସିଁ, ତ ହେଥିର୍ଲାଗି ସତ୍ କହିଦଉଛେଁ। କେହି ବି ନା କହନ୍ ଇ ସବୁ କଥା, ବାକି ମୁଇଁ ଆପଣମାନଙ୍କୁ ସତ୍ କଥା କହୁଛେଁ। ବହୁତ ଲୋକ୍ ମତେ କହେସନ୍, "ଦିଦି, ଆମେ ତମର୍‌ନୁ ଇନ୍ସପାୟାର ହେଇଛୁଁ, ତମେ କେନ୍ତା ଥିଲ, କେନ୍ତା ହେଇଗଲ, ତମର୍ ଇ ରୁମ୍‌ରେ କିଛି ନାଇଁ ଥି, ଧୀରେ ଧୀରେ କରି ଗୁଟେ ଗୁଟେ ଜିନିଷ୍ ଭରି ଭରି କରି ପୁରା ପେକ୍ କରିଦେଲ।" ମାନେ ହେନ୍ତା ବେଲେ ମୋର୍‌ନୁ ଯଦି ଜଣେ ଶିଖୁଛେ ବେଲେ ମୁଇଁ ହେଥିର୍ଲାଗି ହିଁ ଇ ଜିନିଷଟା କହୁଛେଁ କି ତାହାକୁ ଆଉ ଟିକେ ହିମ୍ମତ ଲାଗୁ କି ନାଇଁ, ମୁଇଁ ବି ଏନ୍ତା କର୍ମି କହିକିରି। ତ ହେଥିର୍ଲାଗି ମୁଇଁ ସବୁ ସତ୍ କଥା ବତେଇ ଦଉଛେଁ ଆପଣମାନଙ୍କୁ। ଇ ଘର୍ ବି ଯେନ୍ ତିଆର୍ ହେଇଛେ, ମହାରାଜର ବାହାରବା 2.5 ଲାଖ୍, ଯେନ୍ଟା କି ପୁରା ନିହି ବାହାରେ, ତିନିଟା କିସ୍ତି ମିଲିଛେ, ଆଉ ଗୁଟେ କିସ୍ତି ବାକି ଅଛେ। ତ ତାହାକୁ ମିଲିଛେ 50, 80, 80, ହଁ, 2 ଲାଖ୍ ପାସ୍‌କେ ମିଲିଯାଇଛେ, ଭାବୁନ୍ ଆପଣମାନେ। 2 ଲାଖ୍ ପୁରା ନାଇଁ, ବାକି 2 ଲାଖ୍ ହେଇଛେ, ହେଲା, 2 ଲାଖ୍ ଆଖାପାଖି ମିଲିଛେ। ଆଉ ବାକି ଯେନ୍ ପଇସା ଲାଗିଛେ, ସେଟା ସବୁ ୟୁଟ୍ୟୁବ୍‌ର ଇନକମ୍‌ରୁ ହିଁ ସେନ୍‌କେ ଯାଇଛେ। ଆପଣମାନେ ଜାନିପାରୁଥିବେ, 6-7 ଲାଖ୍ ପଇସା, 6-7 ଲାଖ୍ ଟଙ୍କା ଲାଗିଛେ ବେଲେ 2 ଲାଖ୍ ଯଦି ଆମର୍ ଇଥିର୍‌ଟା ପାଇଛୁଁ, କାଣା କହ ତ ଇଟା, କିସ୍ତି ପଇସା ପାଇଛୁଁ, ବେଲେ ବାକିଟା ହଉଛେ ସବୁ ୟୁଟ୍ୟୁବ୍‌ର ପଇସା, ଯେନ୍ଟା କି ଆପଣମାନଙ୍କର ସପୋର୍ଟ ଆଉ କାଣା କହେମି, ଆପଣମାନଙ୍କର ଲାଗି ହିଁ ଇ ସବୁ ସମ୍ଭବ ହେଇପାରିଛେ। ପ୍ରାୟ ଜିନିଷ୍ ମୋର୍ ଲାଇଫ୍‌ରେ ଯେତ୍କି ବି ଜିନିଷ୍ ବଦଲିଛେ କିନି, ଆପଣମାନଙ୍କର ଲାଗି ହିଁ ବଦଲିଛେ। ତ ଆପଣମାନଙ୍କର ଭିତରୁ ବହୁତ ଲୋକ୍ ଅଛନ୍ ଯେନ୍‌ମାନେ କି ମୋର୍‌ଟା ଦେଖିକିରି ଇଟା ଭିଡ଼ିଓ ଷ୍ଟାର୍ଟ କରୁଛନ୍ କରବାର୍‌ଟା, ତ ମୁଇଁ ବି ଚାହେଁସି ତାଙ୍କୁ ହେଲ୍ପ କରବାର୍ ଲାଗି, ହେଲା। ଆପଣମାନେ, ମୁଇଁ ଲେକିନ୍ ଭାବି ନା ପାରେ, କାଏଁଯେ ବେଲେ କାଣା କହେମି, ବହୁତ ଲୋକ୍ ଅଛନ୍ କିନି ହେଲ୍ପ କରବ କହେସନ୍ ବେଲେ କିନି ମୁଇଁ ଭାବି ନା ପାରେ କେବେ କାହାରଟା କାଣା କରମି କହିକିରି। ଆଉ ଆପଣମାନେ ବିଶ୍ୱାସ ନା କରବେ, ଆଉ ମୁଇଁ ବହୁତ ମୋର୍ ମନ୍ ସେ ମୁଇଁ ଚାହେଁସି କି ମୁଇଁ ସବକୁ ହେଲ୍ପ କରମି ବୋଲି। ତ ହେଇଟା ଆପଣମାନେ ଯଦି ମେଲ୍ ଆଇଡିରେ, ହେଲା, ମୋର୍ ମେଲ୍ ଆଇଡି ତ ଆପଣମାନେ ଜାନିଛନ୍, ମୋର୍ ଏବାଉଟ୍‌ରେ ଯାଇକରି ଆପଣମାନେ ଦେଖିପାରବେ। ସେନୁ ଯଦି ଆପଣମାନେ ମତେ ପଠାବେ ଲିଙ୍କ୍, ଆଉ ଏନ୍ତା ଲୋକ୍ ଲିଙ୍କ୍ ପଠାବେ ଯେନ୍‌ମାନେ କି ମାନେ ବହୁତ ଦିନ ହେଲା ଷ୍ଟ୍ରଗଲ୍ କରୁଛନ୍, ଯେନ୍ତା କି 6 ମାସ୍ ବର୍ଷେ ହେଇଗଲା, ଫିର୍ ବି ଯଦି ନାଇଁ ହେଲା, ଦ୍ୱାରା ଯେତ୍କି ହେଇପାରବା ମୁଇଁ ହେତ୍କି ହେଲ୍ପ କରିଦେମି ଆପଣମାନଙ୍କର କମ୍ୟୁନିଟିରେ। ମୁଇଁ ଆପଣମାନଙ୍କର ଚ୍ୟାନେଲ୍‌ର ଲିଙ୍କ୍ ମାନଙ୍କୁ ସେୟାର କରତେ ଯିମି। ତ ଆପଣମାନଙ୍କୁ ହେଇଟା ହିଁ କହିପାରମି, ଆଉ କାଣା କହିପାରମି? ଆଉ ଗୁଟେ କଥା କହେମି, ଏନ୍ତା ବହୁତଟି ଲୋକ୍ ଅଛନ୍ ଯେନ୍‌ମାନେ କି ନିଜର୍ ଲୋକ୍ ଆନ୍, ହେଲା, ନିଜର୍ ବେଲେ, ଇ ମୋର୍ ଶାଶ୍ ଘରର୍ ଲୋକ୍ କି ମୋର୍ ମା ଘରର୍ ଲୋକ୍, ମୁଇଁ ହେଟା କହି ନାଇଁ ପାରେ। ବାକି ଅଛନ୍ ଯେନ୍‌ମାନେ କି ରିସ୍ମି ହେସନ୍ କି ଇ ହେଲ୍ପ ନାଇଁ କରିନେଲା ବୋଲିକରି। ବାକି ଗୁଟେ କଥା କହେବି, କିଛିଟା ଯଦି ଲୋକକୁ ତମେ ଗୁଟେ ହେଲ୍ପଟେ ମାଙ୍ଗବ ବେଲେ ତାକେ ଧମକି ଚମକିକରି ମାଙ୍ଗା ନାଇଁ ଯାଏ, ତାକେ ସୁଧେ ଭାବେ କହିକିରି ମାଙ୍ଗା ଯାଏସି। ତ ହେନ୍ତା ଟାଇପ୍‌ର ଯଦି ଜଣେ ମତେ ନାଇଁ କହେବା ହେଲ୍ପ କରବାର୍ ଲାଗି, ତ ମୁଇଁ କେନ୍ତା ପକେଇ ହେଇକିରି ହେଲ୍ପ କରମି? ଆପଣମାନେ କହୁନ୍। ଯଦି ତାହାକେ ତାର୍ ଅଭିମାନ, ତାର୍ ଅହଙ୍କାର ମାନେ ପ୍ୟାରା ଅଛି, ତ ମୁଇଁ ପକେଇ ହେଇକିରି ମୁଇଁ କରମି? ମତେ ବି ତ ମୋରଟା ସବୁ ପ୍ୟାରା ଅଛି ନା। ଗୁଟେ ଗୁଟେ ଲୋକ୍ ଭାବସନ୍ ନାଇଁ କେଁ, ଯଦି ଆମେ ତାହାକେ ହେଲ୍ପ ମାଙ୍ଗମୁ ବେଲେ ଆମେ ଛୋଟ୍ ହେଇଯିମୁ, ମାନେ ଆମର୍ ଯେନ୍ ଅହଂ ଭାବଟା ଥିସି କିନି, ସେଟା ମାନେ ତାକର୍ ଇଏ ହେଇଯିବା, ମାନେ ନା ବୋଲସନ୍ କେଁ, ଗୁଟେ ବହୁତ ଗରବ ହେଇଯାଉଛି ତାହାକେ ବୋଲସନ୍ ଯେ ହେନ୍ତା ଟାଇପ୍‌ର, ମାନେ ଯେନ୍ ଗର୍ବ ଥିସି କିନି ତାକର୍, ସେଟା ସେମାନେ କେବେ ପକାନ୍ ନାଇଁ, ହେଲା। ସେମାନେ ପୁରା ଉଞ୍ଚାରେ ଥିସନ୍, ସେମାନେ କାହାକେ କେବେ ହେଲ୍ପ ନା ମାଙ୍ଗନ୍। ତ ହେନ୍ତା ଗୁଟେ ଗୁଟେ ଲୋକ୍ ଅଛନ୍। ତ ସେମାନେ ଯେତେବେଲେ ମତେ କେଭେ ନା କହନ୍ କି, ମାନେ ହେଲ୍ପ କର କହିକିରି, ତ ମୁଇଁ କେନ୍ତା କରି ଆପଣମାନେ କହୁନ୍, କେନ୍ତା କରି ମୁଇଁ ହେଲ୍ପ କରମି? ସେମାନେ ଯଦି ମତେ ପଦେ କହେତେ କି ନାଇଁ, ହେଲ୍ପ କରିଦିଅ କହିକିରି, ତ ମୁଇଁ ସିଓର ହେଲ୍ପ କରତି, ହେଲା। ଆଉ ମତେ ଯେତ୍କି ଲୋକ୍ ବି ଆଜ୍ ତକ୍ କହିଛନ୍, ମୋର୍ ଘରର୍ ଲୋକର୍ କଥା କହୁଛେଁ, ମୁଇଁ ତାଙ୍କୁ ହେଲ୍ପ କରିଛେଁ। ବିନ୍ କହେ କେହି ବି ହେଲ୍ପ ନାଇଁ କରନ୍। ଲୋକ୍ ତ କହିକିରି ହେଲ୍ପ ନାଇଁ କରବାର୍, ତ ବିନ୍ କହେ କିଏ କରବା? ତ ହେଇଟା କହୁଛେଁ ମୁଇଁ, ଯଦି ସେମାନେ ମତେ ଥରେ ଅଧେ କହି ଦେଖତେ, କେହି କାହାରିର୍ କଥା, ମୁଇଁ ସବକର୍ କଥା କହୁଛେଁ। ମୋର୍ ଘରର୍ ଲୋକ୍ ବି ବହୁତ ଲୋକ୍ ୟୁଟ୍ୟୁବ୍ କଲେନ, ହେଲା, ମୋର୍ ମା ଘରର୍ ଲୋକ୍, ମୋର୍ ନାନାର୍ ଝି ମାନେ, ଆଉ କାଣା କହେମି, ଆଉ ବହୁତ ଲୋକ୍ ଅଛନ୍, ମୋର୍ ଦିଦି ମାନେ, ମୋର୍ ମାମୁଁ ଘରର୍ ମାନେ ବହୁତ ଲୋକ୍, ହେଥିର୍ଲାଗି ଆପଣମାନଙ୍କୁ କହିଦଉଛେଁ। ଫେର୍ ଆପଣମାନେ ଭାବବେ କି ନାଇଁ, ଶାଶ୍ ଘରର୍ ଲୋକର୍ କଥା କହୁଛେ କହିକିରି, ହେନ୍ତା ବି କହେସନ୍ ଅଧା ଲୋକ୍। ତ ମୁଇଁ ହେଇଟା କହୁଛେଁ, ତ ସେମାନେ ଯଦି କହେବେ ନାଇଁ ମତେ ବେଲେ ମୁଇଁ କେନ୍ତା କରି ହେଲ୍ପ କରମି, ହେଁ କି ନାଇଁ? ମୁଇଁ ବି ତ ଲୋକକୁ ହେଲ୍ପ ମାଗିଛେଁ, ତାଙ୍କର୍ ହେଲ୍ପ ଲାଗି ମୁଇଁ ଆଜ୍ ଏତ୍କି ହେଇଛେଁ। ଆଜ୍ ଯେତେବେଲେ ମୁଇଁ କଲି ତ କେହି ବି ମୋର୍ ନାଇଁ କେଁ, କେହି ମତେ ଘରର୍ ଲୋକ୍ ହେଲ୍ପ ନାଇଁ କରି, ସତ୍ କହୁଛେଁ ମୁଇଁ ଆପଣମାନଙ୍କୁ। ସଭେ ପଛେ ଗୋଡ଼କେ ଘିଚନ୍ କି କେନ୍ତା କରି ନା କରତା କହିକିରି, ଏନ୍ତା ହିସାବରେ କଥା କହନ୍ କି ମୁଇଁ ପୁରା ହିମ୍ମତ ହାରି ନେମି ଲେଖେ, ତ ହେନ୍ତା କହନ୍। ବାକି କେହି ବି ମୋର୍ ହେଲ୍ପ ନା କରି। ଆଜ୍ କାହାରିର୍ ହ୍ୱାଟ୍ସଆପ୍‌ରେ କି କାହାରିର୍ ଷ୍ଟାଟସ୍‌ରେ ମୋର୍ ନାଇକେଁ ଚ୍ୟାନେଲ୍‌ର ଲିଙ୍କ୍ ମୁଇଁ ସେୟାର ହେବାରଟା ନାଇଁ ଦେଖି, ଫିର୍ ବି ମୁଇଁ କଲି, ହେଲା। ଫିର୍ ବି ମୁଇଁ କାହାକେ ବିନା ହେଲ୍ପରେ ମୁଇଁ କାହାରିର୍ ବହୁତ ଦିନ ଷ୍ଟ୍ରଗଲ୍ କଲି, 7 ମାସ୍ ତକ୍ କଲି। 7 ମାସ୍ ପରେ ମତେ ଦିଦି ହେଲ୍ପ କଲେ, ସପନା ଦି, ଯିଏ କି ଆପଣମାନେ ଜାଣିଥିବେ। ତ ବାସ୍ ହେଇଟା। ତ ମୁଇଁ ବି ତ ଜଣକେ ହେଲ୍ପ ମାଙ୍ଗଲି। ଆଉ କହେସନ୍ ନି କି ପରଘର୍ ଲୋକକେ ପଛେ ହେଲ୍ପ ମାଙ୍ଗବ ବେଲେ କରସନ୍, ଘରର୍ ଲୋକ୍ ନାଇଁ କରନ୍। ତ ହେନ୍ତା ଆପଣମାନେ ପବ୍ଲିକ୍ ମୋର୍ ସପୋର୍ଟ କଲେ, ଆଜ୍ ମୁଇଁ ମୋର୍ ନିଜର୍ ଗୁଡ଼େ ଠିଆ ହେଇପାରିଲି, ଆଜ୍ ଏତେ ସବୁ କିଛି କରିପାରିଲି, ଆଜ୍ ମୁଇଁ କ୍ରିଷ୍ଣାକେ ପାଇପାରିଲି। ଆଉ ବହୁତ ହଦ୍ ତକ୍ ମୋର୍ ମା ବାପାକେ ବି ମୁଇଁ ହେଲ୍ପ କରିପାରିଲି। ତ ସେଥିର୍ଲାଗି ମତେ ବହୁତ ଖୁସି ଲାଗ୍ସି। ଆଉ ସେ ମା ସମଲେଇର ବି ବହୁତ ବହୁତ କୃପା ମୋର୍ ଉପରେ କି ତାକର୍ ଲାଗି ଆଜ୍ ଇ ସବୁ ହେଲା। ଆଉ ତାଙ୍କର୍ ଫଟୋ ଆସ୍ଲା ମୋର୍ ପାଖ୍କେ ବୋଲିକିରି କ୍ରିଷ୍ଣା ବି ଆସ୍ଲା। ତ ହେଇଟା, ତ ହେନ୍ତା କହୁଛେଁ, ଜଣେ ଜଣେ ଥିସନ୍ ଯିଏ କି କିନି ମାନେ ବହୁତ ଅଭିମାନୀ ଥିସନ୍, ହେଲା, ସେମାନେ ତାକର୍ ଅଭିମାନକେ ନାଇଁ ପକାନ୍। ଆଉ ସେମାନେ କହିଲେ, ସେମାନେ ଭାବସନ୍ କି ଆମେ ଯଦି ତାକେ ହେଲ୍ପ ମାଗମୁ, ଆମେ ବହୁତ ଛୋଟ୍ ହେଇଯିମୁ କହିକିରି। ତ ହେନ୍ତା ଗୁଟେ ଗୁଟେ ଲୋକ୍ ଥିସନ୍, ଆଉ ହେନ୍ତା ଲୋକର୍ ଅଭିମାନ ଯେନ୍ ଥିସି କିନି, ସେଟା ଭଗବାନ ଭଙ୍ଗେଇ ଦେସି ବହୁତ ଜଲ୍ଦି। ଆଉ ଗୁଟେ ଗୁଟେ ଲୋକକେ, ମତେ କେନ୍ତା ଲୋକମାନଙ୍କୁ ଭଲ୍ ନାଇଁ ଲାଗେ କହେମି କେଁ, ଯିଏ କି ମାନେ ହେଲ୍ପ ନେବା, ଲେକିନ୍ ତମର୍ ପଦେ ବି ନା କହେ। ତମକୁ ହେଲ୍ପ କରବ, ଲେକିନ୍ ସେ କେଭେ କେଭେ ନା କହେ କି ଇଟା ଆଜ୍ ତନୁଜା ଲାଗି ହେଲା। କମ୍ ସେ କମ୍ ପଛାଡ଼େ ହେଲେ କହେବାର୍ କଥା, ସାମ୍ନା ଥି ନା କହେଲେ ବି। ତ ହେନ୍ତା ଏ। ତ ଗୁଟେ ଗୁଟେ ଲୋକ୍ ଥିସନ୍ କି ମାନେ କି ତାହାକୁ ହେଲ୍ପ କଲେ ବି ସେମାନେ ନେଇକେ ନା ନାଇଁ କରନ୍। ତ ହେନ୍ତା ଏହସାନ ଫରାମୋଶ କହେସନ୍ ହେନ୍ତା ଲୋକକୁ। ତ ହେଟା ମତେ ବିଲକୁଲ ଭଲ୍ ନାଇଁ ଲାଗେ ହେନ୍ତା ଲୋକକୁ। ମୁଇଁ ନା କହେବାର୍ କି ମୁଇଁ ହେଲ୍ପ କରମି ଯେ ମୋର୍ ନାଁ କେ ଗାଇ ଗାଇ ବୁଲୁଥା ବୋଲିକରି। ବାକି ଥିସି ଗୁଟେ କି ନାଇଁ କାଁ ହେଲା, କେଭର୍ କାଲେ ଥରେ ହେଲେ କହେସନ୍ କି ନାଇଁ ମୁଇଁ ତାର୍ ଲାଗି କଲି, କି ସେ ମତେ ଇନ୍ସପାୟାର କଲା, କି ସେ ମତେ ହିମ୍ମତ ଦେଲା କରବାର୍ ଲାଗି ବୋଲିକିରି ମୁଇଁ କଲି। ମାନେ ପଦେ ବି ଯଦି କହିଦେଲେ କିନି ଜୀବନଟା ଖୁସ୍ ଲାଗ୍ସି, ଯାହା ହଉ ସେ ମତେ ନା କଲା କହିକିରି। ତ ହେନ୍ତା ଗୁଟେ ଗୁଟେ ଲୋକ୍ ଥିସନ୍ ଯେନ୍ ମାନେ କି କେଭେ ତଲ୍ ନାଇଁ ପଡ଼ନ୍, ହେଲା। ସେ ସବୁବେଲେ ଯେନ୍ତା ହେଇଥୁସି, ଯେନ୍ ସିଚୁଏସନ୍‌ରେ ଥାଉ, ସେ ତୁମର୍ନୁ ଉପରେ ହିଁ ଥିବା। ସେ ତାର୍ ଅହମ୍ ଭାବ, ଯେନ୍ ଅଭିମାନ ଭାବ, ମାନେ ଭାବଟା ଥିସି କିନି, ସେଟା ସେମାନେ କେଭେ ନାଇଁ ପକାନ୍। ତ ବସ୍ ଇ ସବୁ ଥିଲା। ଆଉ ତ ଚାଲୁନ୍ ଫିର୍ ଇହାଦେ ଆମର୍ ଘର୍ ଦେଖାମି ମୁଇଁ। ଇହାଦେ ମାନେ ଇ ଭିଡିଓରେ ହିଁ ଏଡ୍ ହେବା, ବାକି ସକାଲର୍ ଭିଡିଓ ଏଇଟା। ଆପଣମାନେ ଦେଖୁନ୍, ଆଉ ଭିଡିଓକେ ମୁଇଁ ଇନ ଏଣ୍ଡ ବି କରୁଛେଁ। ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।